ଏଛେନ୍ ଗୁଟେ ପ୍ରଶ୍ନଟେ ପଚରାମା। ହଁ। କାଁ କରି ବଏଲେ? ହ୍ୟାଲୋ। ଆଜି ବହୁତ ଖୁସି ଲାଗୁଛେ, କେନ୍ଥି ନ ଲାଗେ ବଏଲେ, ଯେନ୍ଟା କି ଆମର୍ ଦାଦା ଅର୍ଜୁନପୁରର ବିପିନ ଜାଲ ଦାଦା, ସେଟା ଦିଲ୍ଲୀ ଯାଇକରି ଅର୍ଜୁନ ପୁରସ୍କାର ପାଇଛନ୍, ଆଉ ମହାରାଷ୍ଟ୍ର ଯାଇକରି, ସରି, ଆଉ ଆଗକେ ଆଗକେ ବହୁତ ପୁରସ୍କାର ମାନେ ଦାଦା ପାଇଲେନ, ଆଉ ଆଗକେ ଆଉ ବଡ଼ ପୁରସ୍କାର ପାଇବେ ବୋଲିକରି ମୋର୍ ବହୁତ ଆଶା ଅଛେ। ଆଉ ସମ୍ବର୍ଦ୍ଧନା ସଭାକେ ତ ଆମେ ଯାଇ ନି ପାରଲୁ, ଆଉ ସେଥିର ଲାଗି ଇନିକେ ଆସିକରି ଦାଦାଙ୍କର ସାଙ୍ଗେ ଟିକେ ଭେଟ ହେଇଯାଇଛୁ। ଧନ୍ୟବାଦ। ବୁଢ଼ା ରାଜା ଟିଭି, ଅମିତ କ୍ରିଏସନ, କିଷାନ ସମ୍ବଲପୁରୀ ଆର୍ ପିଏସ୍ ଷ୍ଟାର, ଇ ଆମର ମିଡିଆ, ଚାରଟା ମିଡିଆ କେତେ ସୁନ୍ଦର ଭାବେ ଆସିଛନ୍। ଆଉ ବି କେତେ କେତେ ମିଡିଆ ଆସିଥିବେ। ତ ଆଜି ମହାରାଷ୍ଟ୍ର ପୁନେରୁ ଫିରଲା ପରେ ସେ ଭାଇମାନେ ଯାଇ ନାଇଁ ପାରି ସମ୍ବର୍ଦ୍ଧନା ସଭାକେ ଆମର ନାଇଁ ପହଞ୍ଚି। ତ ଇ ଜାଗାରେ ଆମକୁ ସମ୍ବର୍ଦ୍ଧନା କରବାର ହେତୁ ମୁଇଁ ଆଜି ତାଙ୍କୁ ବହୁତ ଧନ୍ୟବାଦ ଦଉଛେଁ। ଆଉ ମୋର ଆଶୀର୍ବାଦ ରହୁ, ମୋର ଆଶୀର୍ବାଦ କାଣା ରହେବା, ଇଟା ଆମର ମିଡିଆ ମାନଙ୍କର ଆଶୀର୍ବାଦ। ଇ ମିଡିଆ ଯଦି ନାଇଁ ଥିତେ ବଏଲେ ଆମେ ଦିଲ୍ଲୀ ନା ଦେଖିଥିତୁ। ଇ ମିଡିଆ ଯଦି ନାଇଁ ଥିତେ, ମୁଇଁ ମହାରାଷ୍ଟ୍ର ନାଇଁ ଦେଖିଥିତି। ଇ ମିଡିଆ ମାନଙ୍କର ଲାଗି ବୋଲିକିରି ଆର୍ ବି ଅନେକ ଜାଗାକେ ଯାଇଛୁଁ। କାହିଁ ଲାଗି ମିଡିଆ ମାଧ୍ୟମରେ ସବୁ ପ୍ରଚାର ପ୍ରସାର ହେସି, କଳା କ୍ଷେତ୍ରରେ ହଉ କି ଯେକୌଣସି କ୍ଷେତ୍ରରେ ହଉ। ତ ତେଣୁକରି ମୁଇଁ ଆଜି ସାଧୁବାଦ ଦଉଛେଁ, ଧନ୍ୟବାଦ ଦଉଛେଁ। ଆଜି ଏନ୍ତା ତାକର, ମାନେ ତାଙ୍କର ମିଡିଆ ଆର୍ ଟିକେ ଆଗକେ ଆଗକେ ଚଲୁ, ଆର୍ ଟିକେ ବେଶୀ ବେଶୀ ସବସ୍କ୍ରାଇବ କରୁନ୍ ସମସ୍ତେ, ଲାଇକ୍ କରୁନ୍ ବି, ଆରୁ ତାଙ୍କର ଉନ୍ନତି କରୁନ୍। ବୋଲ ଆନନ୍ଦ କୁମାର। ହରି ବୋଲ। ମା ସୁରେଶ୍ୱରୀ ତାଙ୍କର ସୁକଲ୍ୟାଣ କରନ୍ତୁ, ବୋଲ ଆନନ୍ଦ କୁମାର। ହରି ବୋଲ। ତାଙ୍କର ଉତ୍ତରୋତ୍ତର ଉନ୍ନତି କରନ୍ତୁ, ବୋଲ ଆନନ୍ଦ କୁମାର। ହରି ବୋଲ। ଆଉ ଥରେ ଆନନ୍ଦ କୁମାର। ହରି ବୋଲ। ଆଉ ଗୁଟେ କଥା କହବାର୍ ଲାଗି ଯାଉଛେଁ ଯେ ସବୁଥର ତ ଦାଦା ନୂଆ ନୂଆ ସବୁ କରସନ୍ ଷ୍ଟେଜରେ, ଆମେ ଅନୁରୋଧ କରସୁଁ ଦାଦାଙ୍କୁ ପୁରସ୍କାର ପାଇଲେ କି ଇଥର ଆମର୍ ସମାଜକେ କିଛି ଗୁଟେ ନୀତି ଶିକ୍ଷା ଦେବେ ବୋଲିକରି ମୋର୍ ବହୁତ ଆଶା ଅଛି। ସେଇ ନୀତି ଶିକ୍ଷାଟା ମୁଇଁ ଲେଖିଛେଁ, କାହିଁକି ମୁଇଁ ଗୀତ ଲେଖିଦେସି ସିନେ, ହେଲେ ପଏଟା କରବାର୍ ଲାଗି ତ ମତେ 2-4 ଦିନ ଲାଗ୍ସି ଫେନ୍। ମୁଇଁ ପଏଟା କରବାର୍ ଲାଗି ସମିଆ ବି ମୁଇଁ ନାଇଁ ପାଇଲି। ମୁଇଁ ଅନ୍ୟମାନଙ୍କୁ ଦେଇ ଦେଇଛେଁ ସେ ନୀତି ଶିକ୍ଷାଟା, ବହୁତ ସୁନ୍ଦର ଭାବେ ଲେଖା ହେଇଛେ। ଆର୍ ଅନ୍ୟ କେନ୍ ଷ୍ଟେଜରେ ନିଶ୍ଚିତ ରୂପେ ମାନେ ସମାଜ ଶିକ୍ଷା ଗୁଟେ ଗୀତଟେ ଲେଖା ହେଇଛେ, ନିଶ୍ଚିତ ରୂପେ ଶୁଣବେ। ଏଛେନ୍ ମାଇ ତମେ ଯେନ୍ତା ମତେ କିନ୍ଦ୍ରି କିରି ପଚରିଥିଲ, ଏଛେନ୍ ବି ମୁଇଁ କିନ୍ଦ୍ରୁଛେଁ ତମକୁ ଦେଖ। ତମର ମାଣିକପୁର ଗାଁ ବାଟୁ କରି ସିଧା ମନୁପାଲିକେ ଆନମି ଦେଖୁ ତ। ବିଏମପୁର ବାଟ କରି, ସୋନପୁର ବାଟ କରି। ହେ, ବିଏମପୁର ଛାଟ ହେଇଯିବା। ସିଧା ସମ୍ବଲପୁର ବରଗଡ଼ ବାଟୁ କରି ଏଠାନକେ ଆନମା। ମାହାରପାଲିରୁ ସୁଦାମ ମାନେ ଆଇଛନ୍ କି ନି? ହେ ତାକର ସାହସ। ହାୟ, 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 ହାୟ। ସାହସ ପାଇବେ? ମୁଇଁ ଥିଲା ଷ୍ଟେଜରେ। କଥାଟେ କହେବ ହସି ହସି ଗୋ ମଦାଡ଼ସି। ଏ କଥାଟେ, କଥାଟେ କହେଲେ ଦେବ ହସି ଗୋ ମଦାଡ଼ସି। ମୋର୍ କଥା ଶୁନଲେ ହସି ଦେବେ। ଦାଁତ ଦେଖତା। ବାବରେ, ଏ କଥାଟେ କହେଲେ ଦେବ ହସି ଗୋ ମଦାଡ଼ସି। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ଜୀବନ ଠାନୁ ବେଶୀ। ତୁମେ ଇ କହେବ ବୋଲେ ମୁଇଁ ମାରି ଯା, ମରି ଯା ବୋଲେ ମୁଇଁ ମରି ଯିମି ତୁମର ଲାଗି। ଏ କଥାଟେ କହେଲେ ଦେବ ହସି ଗୋ ମଦାଡ଼ସି। କଥାଟେ କହେଲେ ଦେବ ହସି ଗୋ ମଦାଡ଼ସି। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ଜୀବନ ଠାନୁ ବେଶୀ। କଥାଟେ କହେଲେ ଦେବ ହସି ଗୋ ମଦାଡ଼ସି। ତମେ ମୋର୍, ତମେ ମୋର୍, ତମେ ମୋର୍ ଢୁଲିଆ ଠାନୁ ବେଶୀ। ବାବୁରେ, ମାଇଁ ଗୋ। ହଁ। କଥା କାଣା ତାର ତଲକେ ଜାନିଛେ ତା? କାଣା ଅଛି କେ ବାବୁ? ବାବୁ, ଗୁଟେ କଥା। ଆଗୋ ମା ମୋର ଯଶୋଦା, ଆରେ ମାମୁଁ ଚନ୍ଦ୍ରସେନା। ମା ମୋର ଯଶୋଦା, ମାମୁଁ ଚନ୍ଦ୍ରସେନା। ମାମୁଁକେ ବିହା ହେଲ ଯେ ମାଇଁ ବଲମି ସିନା। ମା ମୋର ଯଶୋଦା, ମାମୁଁ ଚନ୍ଦ୍ରସେନା। ମାମୁଁକେ ମୋର ବିହା ହେଲ ଯେ ମାଇଁ ବଲମି ସିନା। ମାମୁଁକେ ମୋର ବିହା ହେଲ ଯେ ମାଇଁ ବଲମି ସିନା। ବାବୁରେ, ବାବୁରେ, ମୋର ମା ହେଲା କିଏ? ଯଶୋଦା। ଯଶୋଦାଙ୍କର ଭାଇ ହେଲା କିଏ? ବାବୁରେ, ଯଶୋଦାଙ୍କର ଭାଇ ହେଲା ଚନ୍ଦ୍ରସେନା। ବାବୁରେ, ମାର ଭାଇକେ କାଁ ବୋଲସନ୍ ବୋ? ମାମୁଁ। ଆର୍ ମାମୁଁର କନିଆକେ କାଁ ବୋଲସନ୍? ବହୁ। ହେଟ୍। ର, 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 ର। ମାଇଁ ନାଇଁ ବୋଲ। ଓ, ମାଇଁ ବୋଲ। ହଁ। ହଁ, ହଁ, ହଁ। ତ ଚନ୍ଦ୍ରସେନା ମାମୁଁକେ ଯେତେବେଳେ ବିହା ହେଲ, ହଁ। ତମକୁ ତ ତେଣୁ କରି ମାମୁଁର କନିଆ ହେଲ ବୋଲିକିରି, ହଁ। ତମକୁ ମାଇଁ ବୋଇଲି। ହଁ, ଯେ। ହେଲେ ମୋର ବହେନ ହେବ କେନ୍ତା କରି? ହେଲେ ମୋର ବହେନ ହେବ କେନ୍ତା କରି? କହ ହସି ହସି ଗୋ ମଦାଡ଼ସେ, ତମେ ମୋର ଜୀବନ ଠାନୁ ବେଶୀ। କଥାଟେ କହେଲେ ଦେବ ହସି ଗୋ ମଦାଡ଼ସେ, ତମେ ମୋର ଜୀବନ ଠାନୁ ବେଶୀ। ଏ ତୋର ଲାଗି ଲଗେଇ ହେମି ଫାଶୀ ରେ ମଦାଡ଼ସେ। ଉଚକି ନାଇଁ ହେବ, ଜିଭ ହାତେ ଲମ୍ବି ଯାଏସି। ହେନ୍ତା କାଁ? ଲମ୍ବି ଯାଏସି? ହଁ। ଇବା ହେନ୍ତା ହେଲେ ଉଚକି ନାଇଁ ହୁଏ। ଆରେ ତୋର ଲାଗି, ଏ ତୋର ଲାଗି ଲଗେଇ ହେମି ଫାଶୀ ଗୋ ମଦାଡ଼ସେ, ତମେ ମୋର ଜୀବନ ଠାନୁ ବେଶୀ। କଥାଟେ କହେବ ହସି ହସି ଗୋ ମଦାଡ଼ସେ, ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ବାବୁରେ, କଥା କାଣା ହେଇଛେ? ହଁ। ତ ଯେହେତୁ ତମକୁ ମୁଇଁ ମାଇଁ ବୋଲସି ମୋର ମାମୁର କନିଆ ଆଡୁ। ହଁ, ହଁ। ହେଁ? ତ ତେଣୁକରି ତମକୁ ମାଇଁ ବୋଲସି। ହଁ। ହେଲେ ଫେନ୍ ଆର୍ ଗୁଟେ କଥା। ଆଗୋ ତୁମେ ଆର୍ ମୁଇଁ ଧନ ଆର୍ ବିହା ହେଇଥିଲା। ଛୁଆ ବେଲେ, ହଁ। ତମେ ଆର୍ ମୁଇଁ କେଡ଼େ ସୁନ୍ଦର ବିହା ହେଇଥିଲା ଯମୁନା ଘାଟେ। ହଁ। ନାରଦ ମହର୍ଷି ବିହା କରିଦେଇଥିଲେ। ହଁ। ହେଁ? ସାଡୁ କାଁ ବୋଲମି ମୁଇଁ? ଆଗୋ ତୁମେ ଆର୍ ମୁଇଁ ଧନ ବିହା ହେଇଥିଲା। କହ ତନେ କେନ୍ତା କରି ଗୋ ଭାଇ ବହେନ ହେଲା? ଏ ତୁମେ ଆର୍ ମୁଇଁ ଧନ ବିହା ହେଇଥିଲା। କହ ତନେ କେନ୍ତା କରି ଗୋ ଭାଇ ବହେନ ହେଲା? କହ ତନେ କେନ୍ତା କରି ଗୋ ଭାଇ ବହେନ ହେଲା? ଆରେ ବିପିନ ବୋଲେ ବୁଝେଇ ଦେବ। ପୁରା ବତ୍ରେ ବତ୍ରେ ବୁଝାମୁ। ହଁ, ହଁ। ପୁରା ଭେଦି ଯିବା। ବାବୁରେ, ହେଲେ ଗୁଟେ କଥା, ଆରେ ବତ୍ରେ ବତ୍ରେ ବୁଝେଇ ଦେବ। ଆଗୋ ବତ୍ରେ ବତ୍ରେ ବୁଝେଇ ଦେବ। ବିପିନର ଲେଖା ଭେଦି ଯାଏସି ଗୋ ମଦାଡ଼ସେ। ଇ ବିପିନର ଲେଖା ଭେଦି ଯାଏସି ଗୋ ମଦାଡ଼ସେ। ତୁମେ ମୋର ଜୀବନ ଠାନୁ ବେଶୀ। ଆଗୋ ବତ୍ରେ ବତ୍ରେ ବୁଝେଇ ଦେବ ମାଇଁ ଗୋ। ଆରେ ବତ୍ରେ ବତ୍ରେ ବୁଝେଇ ଦେବ। ବିପିନର ଲେଖା ଭେଦି ଯାଏସି ଗୋ ମଦାଡ଼ସେ। ତୁମେ ମୋର ଜୀବନ ଠାନୁ ବେଶୀ। କଥାଟେ କହେବ ହସି ହସି ଗୋ ମଦାଡ଼ସେ। କଥାଟେ କହେବ ହସି ହସି ଗୋ ମଦାଡ଼ସେ। ତୁମେ ମୋର ଜୀବନ ଠାନୁ ବେଶୀ। ତୁମେ ମୋର ଜୀବନ ଠାନୁ ବେଶୀ। ଇ କଥାଟା ବୁଝେଇ ଦେଲା ଦିଅ। ଆମେ ତୁମର ମୋର ତ ଭାଇ ଭଉଣୀ ମାନ୍ୟ କେନ୍ତା କରି ହେଲା, ଭାଇ ଏବଂ ଭଉଣୀ ମାନ୍ୟ କେନ୍ତା କରି ଅଛି ଯେ ହେଟା ବୁଝେଇ ଦେବା। ଆମେ ତ ମାଇ ଭଞ୍ଜା ହେଇଛୁଁ। ଇଆଡ଼େ ସ୍ୱାମୀ ସ୍ତ୍ରୀ ହେଲା ପରେ ଛୁଆ ବେଲେ ଯେତେବେଳେ ଆମେ ବିହା କରିଦେଲେ ନାରଦ ମହର୍ଷି, ତ ଭାଇ ଭଉଣୀ ଫେର କେନ୍ତା କରି ହେଲା, ଇ କଥାଟା ବୁଝେଇ ଦିଅ ମତେ। ଏ ବଲି। ବାବୁରେ, ପାନି ପୁନା ଟିକେ ପିଏଇ ଦିଅ। ଚେତା ଶୁଖି ଗଲାନ। କାଇଟା? ଚେତା? ଚେତା ଶୁଖିଗଲା? ହଁ। ନା, ନା, ରହ ତ। ଆମକୁ ତୁମେ ଆମର ଘରକେ ଆସିକି ତୁମେ ଏଡ଼େ ଉତ୍ପାତ, ଏଡ଼େ ଡେରାଡୁଡ଼ି, ଏଡ଼େ ଡେରି ଫୁଲି ହଉଛ ଯେ। ହଁ, ହଁ। ଆମେ କହେମୁ ବୋଲି, କହେମୁ ବୋଲୁଛୁ, ଭାବୁଛୁ। ଭାବୁଛ। ଆମର ଘରକେ ଆସିଛ। ହଁ। ନାଇଁ କହେଲେ କାଁ କାଁ କରବ କାଁ? କାଁ ବୋଲ, କାଁ ବୋଲ, କାଁ ବୋଲ, କାଁ ବୋଲ? ଆମର ଘରକେ ଆଇକରି କେଡ଼େ, ନା, ନା, ନାଇଁ କହେଲେ କାଁ କାଁ, ନାଇଁ କହେଲେ କାଁ କାଁ କରବ କାଁ? ନା, ନା, ନାଇଁ କହେଲେ କାଁ କାଁ କରବ କାଁ, ଖାଲି କହ ତ। କାଁ କରବ ଆମକୁ? ବାବୁରେ। ଆମେ ର, ର। ହଁ। ଆମେ ସୂତ୍ରେ ସୂତ୍ରେ କହୁଛୁ। ବାବୁରେ। ହଁ। ସୂତ୍ରେ ସୂତ୍ରେ କହୁଛୁ। ହଁ। ଯେ ମାଇ ଗୋ, ହଁ। ମୋର ଗେହ୍ଲେଇ ମାଇ ଗୋ, ହଁ। ମୋର ସୁନ୍ଦରୀ ମାଇ ଗୋ, ମୋର ଚକାମୁହିଁ ମାଇ ଗୋ, କେଡ଼େ ଗେହ୍ଲେ କହୁଛୁ, ହଁ? କବାଟ ଟିକେ ଖୁଲି ଦିଅ ଗୋ ମାଇ, କବାଟ ଟିକେ ଖୁଲି ଦିଅ, ଖୁଲି ଦିଅ, ସୂତ୍ରେ, ସୂତ୍ରେ, ସୂତ୍ରେ କହୁଛୁ। କବାଟଟାକେ ଭାଙ୍ଗି ଦେଲେ କାଁ କାଁ କରବ? କବାଟଟାକେ ଭାଙ୍ଗି କରି ଭିତରକେ ଯିମୁ ବୋଲେ କାଁ କାଁ କରି ପାରବ? ଆମେ ଭାବୁଛୁ, ମୋର ମାମୁ ଚନ୍ଦ୍ରସେନା ସାବୁନ ପଟାରେ କେଡ଼େ ସୁନ୍ଦର ଭାବେ କବାଟ ସାରେ ବନେଇଛନ୍, ହେଁ? ଚକ୍ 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 କରୁଛେ। ଯଦି ଇ କବାଟ ଯଦି ଭାଙ୍ଗି ଦେଇକରି ପଶି ଯିମା, ଏନ୍ତାର ସାବୁନ ପଟା ନାଇଁ ମିଲେ ନ, ଆହା କରିକି ଭାବୁଛୁ। ନା, ଦେଖବ କେ? ଏ ବାବୁ! ଦେଖବ? ମୋର କବାଟ ନାଇଁ ଭାଙ୍ଗୁ। ଇଟା ଭାଙ୍ଗ ରେ ଭାଙ୍ଗ କର। ହାଁ? ତୋର ଲାଗି ମୋର କବାଟ ଭାଙ୍ଗ। କବାଟଟା ଭାଙ୍ଗି ଦେ। ହଁ। ମୁଇଁ ଚଉଖୁଟଟା ଟାଣମି। ଧରିଛୁ ତ? ଧରି। ର, ର, କାଁ ବୁଝନ୍ ଶୁଣମା। ଦେଖୁଛ, ଆଁ? ଏ ଲଡି, କେନ୍ତା ହଉଛନ୍ ଦେଖୁଛ? କେତେଟା ଚୋର୍ ଅଛେ ଜାନିଛ? ମୁଇଁ ଶୂନ୍ୟ ଶୂନ୍ୟ ଉଡ଼ି ଯାଏସି। ହଁ। ଇଏ ପାଟି ରଙ୍ଗା ଚୋର୍, ଇଏ ସିନ୍ଧି ଫୁଡ଼ା ଚୋର୍, ହଁ। ଇଟା ଯେ ଆର୍ କାଁ, ଇମାନେ ସବ୍ ଚୋର୍ ଚୋର୍, ଇଟା ପାଞ୍ଚଟା ସାତଟା ଚୋର୍ ଆଇଛନ୍। ଚୋର୍ ଆସିଛ? ତମେ ସିଧା ସିଧା ତୁମେ ଖୁଲି ଦିଅ କବାଟଟା। ହଁ। ମୁଇଁ ପହଲା ମେନ୍ ଫ୍ୟୁଜ୍ ହାତ ଦେଖି ନାଇଁ ଜାନି। କିଏ? ହେ ମେନ୍ ଫ୍ୟୁଜ୍ ତ ପୁରା ପଗଲି ଯିବୁ ରେ। ଆମର ନନୀ ଏଖେ ପରକେ ହେ ମେନ୍ ଫ୍ୟୁଜ୍ କାଟିଦେଲେ ସଇଲା ଅନ୍ଧାରେ। ହେନ୍ତା କାଁ? ଏ ନନୀ, ତାହେଲେ କହିଦେମା, କହି ସାରିଲେ ଇତାକୁ ଫେର୍ ଦେଖମା, ହେଲା। ହେନ୍ତା ହେଲେ ମନ ଦେଇକରି ଶୁଣ ଗୋ ବାବୁ। କହ, କହ। ହଁ। ଏ ବନି। ହେଲେ ବି କହିଦେମା, ହେଲା। ହଁ। ନନ୍ଦ ସୁତ ନଟ ନାଗର, ନଟ ନାଗର ଗୋ, ନଟ ନାଗର। ଏ ତୁମେ ଶୁଣିଯ, ଶୁଣିଯ ତୁମର ଉତ୍ତର। ଏ ତୁମେ ଶୁଣିଯ, ଶୁଣିଯ ତୁମର ଉତ୍ତର। ନନ୍ଦ ସୁତ ନଟ ନାଗର ଗୋ, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ହେ ତୁମେ ଶୁଣିଯ, ଶୁଣିଯ ତୁମର ଉତ୍ତର। ହେ ତୁମେ ଶୁଣିଯ, ଶୁଣିଯ ତୁମର ଉତ୍ତର। ହେ ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ବା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ଏ ନନୀ, ହେଲେ ଏଟା କେତେବେଲର କଥା ଜାନିଛ? କେତେବେଲର କଥା? ବାବୁ ଗୋ। ମାଇ ଗୋ। ଇ ସୃଷ୍ଟି ଶୂନ୍ୟମୟ ବେଲେ ଆଦି ଅନାଦି ଯେ ଥିଲେ ଗୋ, ଆଦି ଅନାଦି ଯେ ଥିଲେ। ଇ ସୃଷ୍ଟି ଶୂନ୍ୟମୟ ବେଲେ ଆଦି ଅନାଦି ଯେ ଥିଲେ ଗୋ, ଆଦି ଅନାଦି ଯେ ଥିଲେ। ଆରେ ସେହି ଆଦି ମାତା ସୃଷ୍ଟିର କାରିଣୀ। ଆରେ ସେହି ଆଦି ମାତା ବା ସୃଷ୍ଟିର କାରିଣୀ। ଆରେ ଯୋଗମାୟା ନାମେ ହେଲେ ପ୍ରଚାର, ଯୋଗମାୟା ନାମେ ହେଲେ ପ୍ରଚାର। ସୁତ ନଟ ନାଗର ଗୋ, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ଏ ବନି, ସେନୁ କାଁ ହେଲା ଜାନିଛ? ଆରେ ଯୋଗ ମାୟା କଲେ ଯୋଗ, ବହିଗଲା ବହୁ ଯୁଗ ଗୋ, ବହିଗଲା ବହୁ ଯୁଗ। ଇ ଯୋଗ ମାୟା କଲେ ଯୋଗ, ବହିଗଲା ବହୁ ଯୁଗ ବା, ବହିଗଲା ବହୁ ଯୁଗ। ଆରେ ଅନାଦିଙ୍କ ଦେଖ ଆସନ କମ୍ପିଲା, ଆରେ ଅନାଦିଙ୍କ ଦେଖ ବା ଆସନ କମ୍ପିଲା। ଆରେ ବ୍ରହ୍ମ ଖସି ଗଲା ସେ ଧାତି କାର, ଆରେ ବ୍ରହ୍ମ ଖସି ଗଲା ସେ ଧାତି କାର। ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ବା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ବାବୁ ଗୋ, ହେ ନନି, ଯେତେବେଲେ ସେ ବ୍ରହ୍ମ ଖସିଗଲା, ହଏ। ଆସିକରି କେନେ ରହେଲା ଜାନିଛ? କେନେ? ସେ ଧାତିକା ଯେନ୍ତେ ଖସିଗଲା ଲୋ ବନି। ହଏ। ଆରେ ସେହି ବ୍ରହ୍ମ ବିନ୍ଦୁ ଆସି ଆଦି ହସ୍ତେ ପଡ଼ିଲା ଖସି, ଆଦି ହସ୍ତେ ପଡ଼ିଲା ଖସି। ସେହି ବ୍ରହ୍ମ ବିନ୍ଦୁ ଆସି ଆଦି ହସ୍ତେ ପଡ଼ିଲା ଖସି, ଆଦି ହସ୍ତେ ପଡ଼ିଲା ଖସି। ଆରେ ବେନି କରେ ଧରି ଗର୍ଭକୁ କ୍ଷେପନ୍ତେ। ସେ ଆଦି ମାତାଙ୍କର ହସ୍ତରେ ଯେତେବେଲେ ପଡ଼ିଗଲା ଲୋ ବନି, ଆରେ ବେନି କରେ ଧରିବା ଗର୍ଭକୁ କ୍ଷେପନ୍ତେ। ଆର୍ ଦିନୁ ଦିନ ଗର୍ଭ ହେଲା ସଞ୍ଚାର, ଆର୍ ଦିନୁ ଦିନ ଗର୍ଭ ହେଲା ସଞ୍ଚାର। ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ବା, ଶ୍ୟାମ ବନ୍ଧୁ ଶ୍ୟାମ। ଆରେ 10 ମାସ 10 ଦିନ ଯେହୁ ହୋଇଲା ସମ୍ପୂର୍ଣ୍ଣ, ଯେହୁ ହୋଇଲା ସମ୍ପୂର୍ଣ୍ଣ। 10 ମାସ 10 ଦିନ ଯହୁଁ ହୋଇଲା ସମ୍ପୂର୍ଣ୍ଣ, ଯହୁଁ ହୋଇଲା ସମ୍ପୂର୍ଣ୍ଣ। ସେଇ ଆଦି ମାତା ଯେନ୍ ବେନି କରେ ଧରିକି ସେଇ ବ୍ରହ୍ମ ବିନ୍ଦୁକେ ତାଙ୍କର ଗର୍ଭ ଭିତରକେ ନେଇ ଯାଇଥିଲେ। ଦିନକୁ ଦିନ ମାସକୁ ମାସ ବଢ଼ିକରି 10 ମାସ 10 ଦିନ ଯେନ୍ତା ହେଇଗଲା। ବାବୁ ଗୋ, ହଁ, ହଁ। ଆରେ 10 ମାସ 10 ଦିନ ଯହୁଁ ହୋଇଲା ସମ୍ପୂର୍ଣ୍ଣ, ଯହୁଁ ହୋଇଲା ସମ୍ପୂର୍ଣ୍ଣ। ଆରେ ନାଭି କମଳରୁ ଲୋମ ଫାଡ଼ିନ, ଆରେ ନାଭି କମଳରୁ ବା ଲୋମ ଫାଡ଼ିନ। ଆରେ ସୁତା ସୁତ ଜନ୍ମ କଲେ ସପ୍ତର, ଆରେ ସୁତା ସୁତ ଜନ୍ମ କଲେ ସପ୍ତର। ନନ୍ଦ ସୁତ ନାଗର, ନନ୍ଦ ସୁତ ନଟ ନାଗର, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ସେଇ ସୁତା ସୁତ ଯେନ୍ ଜନ୍ମ ହେଲେ, ହଁ। ସେଇ ଅନାଦିଙ୍କର ବ୍ରହ୍ମରୁ, ଆଦି ମାତାଙ୍କର ଗର୍ଭରୁ ଯେନ୍ ଜନ୍ମ ହେଲେ, ହେଲେ। ସେଟା କିଏ କିଏ ଜାଣିଛ? କିଏ କିଏ ଗୋ ମୋର ଧନ? ଆରେ ସେ ତ ରାଧା କୃଷ୍ଣ ବେନି, ମାନ୍ୟ ରେ ଭାଇ ଭଉଣୀ ଗୋ, ମାନ୍ୟ ରେ ଭାଇ ଭଉଣୀ। ସେ ତ ରାଧା କୃଷ୍ଣ ବେନି, ମାନ୍ୟ ରେ ଭାଇ ଭଉଣୀ ଗୋ, ମାନ୍ୟ ରେ ଭାଇ ଭଉଣୀ। ଆରେ ଗଣେଶ ବିଭୂତି ଦେଖ ଶ୍ରୀପତି। କେନ୍ ପୁରାଣ ବଲ, କେନ୍ ପୁରାଣ ଇଟା, କେନ୍ ପୁରାଣ ଏ? କେନ୍ ପୁରାଣ? କହ ତ, କହ ତ। ଆରେ ଗଣେଶ ବିଭୂତି ଦେଖ ଶ୍ରୀପତି। ହଁ, ହଁ। ଇଟା ପଦ ପଦ ଯୋଡ଼େ ବିପିନ ଜାଲ। ଏଇଟା ପଦ ଯୋଡ଼େ ବିପିନ ଜାଲ। ହେ ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ବା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ଏ ବାଡ଼ି, ଯତ ବାବୁକୁ ପଚରାବ। ବାବୁ। ହଁ, ହଁ। ହେନୁ ପଚର ନ। ହଁ, ଏକ ନମ୍ବର ଗୋ। ତମେ ରିଏଲି ମୋର ମାଇ ହେଲା। ହେନ୍ତା କା? ଦେଖ ମାଇ, ମୋର ଗୁଲଗୁଲା ଟିକେ ଦେଖ। ରାତିରୁ ଆଜି କରି ମୁଇଁ ତମର ଇନେ କାନ୍ଦୁଛେ। ମୋର ଗୁଲଗୁଲା ଟିକେ ଦେଖ। ଭଞ୍ଜା ବଛରାକର ଆଖି ଲହୁ ପଡଲେ ଯେତେ କମଲା ନାଇଁ ଅଟେ। ନାଇଁ ଖୋଲା ଝିରେ, ନାଇଁ ଫୋନ ବି ହେଲା। ହ୍ୟାଲୋ। ଏ ମାଇ, କାଏଁ ଯେ ଶୁନୁଛ ନାଇଁ? ଘାଏ ଶୁନ ତ ଗୋ, ମୁଇଁ ତ ଡାକୁଛେ କଳା କହ୍ନେଇ। ଆମର ତ ଇଚ୍ଛା ନାଇଁ ଆର୍। ଆଗୋ କେଡ଼େ ଗୁଲଗୁଲା, ହେଇ ମୁଇଁ ଡାକୁଛେ। ଆଗୋ କେଡ଼େ ଗୁଲଗୁଲା, ହେଇ ମୁଇଁ ଡାକୁଛେ। ମୁଇଁ ତ ଗୁପର କଲା କହ୍ନେଇ। ଆରେ କେଡ଼େ ଗୁଲଗୁଲା, ହେଇ ମୁଇଁ ଡାକୁଛେ। କେନ୍ତା ଚିହ୍ନି ପାରୁଛ ଗୋ ନାଇଁ? ବାବୁ, ଏଇଟା ବାବୁ। ଚିହ୍ନ, ଚିହ୍ନ ଆର୍। ଏ ମାଇ, କାଏଁ ଯେ ଶୁନୁଛ ନାଇଁ? ଘାଏ ଶୁନ ତ ଗୋ, ମୋର୍ ତ ଘର ବୁଡ଼ି ଆଛେ ପାନି। ଏ ମାଇ, ହଏ ଗୋ ମାଇ, କାଏଁ ଯେ ଶୁନୁଛ ନାଇଁ? ଘାଏ ଶୁନ ତ ଗୋ, ମୁଇଁ ତ ଆସିଛେ ଗୁବର କହ୍ନେଇ। ଏ ତୁମର ବିନା ହେ ଗୋ ସୁନା, ତୁମର ବିନା ହେ ଗୋ ସୁନା, ମୋର୍ ମନ୍ ଲାଗେ ବାଇ ବାଇ। ଏ ତୁମର ବିନା ହେ ଗୋ ସୁନା, ମୋର୍ ମନ୍ ଲାଗେ ବାଇ ବାଇ। ଏ ମାଇ, ହଏ ଗୋ ମାଇ, କାଏଁ ଯେ ଶୁନୁଛ ନାଇଁ? ଘାଏ ଉଠ ତ ଗୋ, ଇ ମୋର୍ ଘର ବୁଡ଼ି ଆଛେ ପାନି। ମାଇ ଗୋ, କବାଟ ଟିକେ ଖୋଲ ଆମ ଧନ। ଏ ନନୀ। ଆର୍ ଆମର ଶ୍ରୋତା ବନ୍ଧୁ, ଦର୍ଶକ ବନ୍ଧୁ, ବାପା ମା, ଭାଇ ଭଉଣୀ ମାନଙ୍କୁ ସମସ୍ତଙ୍କୁ ନିବେଦନ କରି ଆମର ଇ ଜାଗାରେ ଡଁଟା ବିରାମ ଦଉଛୁଁ। କାହିଁ ଲାଗି କାମ ଧାମ କେତେ ନା କେତେ ଅଛେ, ଗଲେ ଯାକେ ଦୁରିଆ ରାସ୍ତା ଆଜ୍ଞା ମାନେ। ଆମର ବିଶେଷ କରି ସରପଞ୍ଚ ମହୋଦୟଙ୍କୁ ବି ରିକ୍ୱେଷ୍ଟ କରୁଛୁଁ, ଆମର ଘନ ଆଜ୍ଞା, ପୂର୍ଣ୍ଣ ଆଜ୍ଞା, ଆମର ସୌମ୍ୟ ଆଜ୍ଞା, ତତ୍ ସହିତ ଆମର ଗ୍ରାମବାସୀ ବୃନ୍ଦଙ୍କୁ ଆମର ନମସ୍କାର କରି ଆମେ ଇ ଜାଗାରେ ଆମର ଡଁକେ ବିରାମ ଦଉଛୁ। ମାଇ ଗୋ, କବାଟ ଟିକେ ଖୋଲ। ଏ ବନି, ବାବୁ ବହୁତ ଗୁଲଗୁଲା ହେଇଗଲେନ। ମୋର ଗୁଲଗୁଲା ଦେଖ। ଆହା, ଏ ବନି, ଖୁଲି ଦେବ ନା କା? ଗାଡ଼ି ବାଲା ଆମର ବିଗିଡ଼ି ଗଲେ, ଗାଡ଼ି ବାଲା ସଜା। ତୁଇ ଗଲେ ମା ସୁନ୍ଦରୀ ଟିକେ ଅଛୁ ଯେ କେଡ଼େ ଘମଣ୍ଡ ଦେଖାଉଛୁ। ଆରେ ସମସ୍ତ ଉତ୍ତର ଶୁଣିଣ ରାଧିକା। ମୌନ ହୋଇ ରହିଲେ। କବାଟ ଭାଙ୍ଗିଣ ପଶିଲେ ଶ୍ରୀକୃଷ୍ଣ, ରାଧିକା କୋଳେ ବସିଲେ।